ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ମା ସମଲେଇଙ୍କର କୃପାରୁ ସମସ୍ତେ ଭଲରେ ଥିବେ ଆଉ ଖୁସିରେ ବି ଥିବେ। ତ ଚାଲୁନ୍, ଯେତେ ବି ନୂଆ ପୁରୁଣା ମୋ ଚ୍ୟାନେଲ୍ରେ ଯୁଡ଼ିଛନ୍, ସମସ୍ତଙ୍କୁ ସ୍ୱାଗତ। ଭିଡ଼ିଓଟା କଣ୍ଟିନ୍ୟୁ କରିଥାଉଁ। ଆଉ ଏଟା ଦେଖୁନ୍, ଖାନା ପିନା ସରଲା, ତାପରେ ରାନ୍ଧବାଟା ଷ୍ଟାର୍ଟ ହେଇଗଲାନ, ଯେନ୍ଟା କି ଦେଖିଲେ କ୍ୟାପ୍ସିକମ୍ ବସେଇଛେଁ, ଭାତ ହେଇ ସାରଲାନ, ଦାଏଲ୍ ବି ହେଇ ସାରଲାନ। ତ ପାତଲଘଣ୍ଟା ଦେଇକିରି କ୍ୟାପ୍ସିକମ୍ ରନ୍ଧା ହେବା। ଆଉ ଏଟା ବାଇଗଣ ବଡ଼ ବଡ଼ଟା ତିନିଟା ବାହାର କରେଇଛେଁ, ଯେନ୍ଟା କି ଭଜା କରାହେବା। ତ ଇହାଚିନି ବାଇଗଣ ନିଆ ଭଜା ଖାଇବ କି ଭର୍ତ୍ତା ଖାଇବ ବୋଇଲେ ପୁରା ଭଲ୍ ଲାଗ୍ସି ନା। ତ ସିଜନ୍‌କେ ଯେନ୍ଟା ବି ଖାଇବ ଭଲ୍ ଲାଗ୍ସି, ତାର୍ ଗୁଟେ ଟେଷ୍ଟ ଅଲଗା ଅଛି। ତ ଏଇଟା ଦେଖୁନ୍, ଅଧା ଭାଜି ସାରଲେନ ଆଉ ଅଧା ଭାଜୁଛନ୍। ତ ତାହାକୁ କହିଲି ମୁଇଁ, ତୁମେ ଭାଜ ଆର୍ ମୁଇଁ ଯାଉଛେଁ, ଟିକେ ସିଲାବାର୍ ଅଛେ, ସିଲାମି। କପଡ଼ା ମାନେ ଦୁଇ ତିନି ଜଣଙ୍କରଟା ଅଛେ। ତ ହେଥିର୍ ଲାଗି ଆସ୍ଲି। ଇଟା ଦେଖୁନ୍, ମେସିନ୍ ପାଖ୍‌କେ ପଲେଇ ଆସ୍ଲିନ। ଆଉ ଇଟା ମିଲ୍କି ବସିକିରି ଖାଉଛେ, ତ ସେ କହୁଛେ ମୁଇଁ ନାଇଁ ନ କାଁ ବୋଲୁଛେ। ବାକି ଇନେ କେନେ ଥିଲା ସିଏ, ନାଇଁ ଥାଇ କାଁ ସେ ତୁଇ କାଁ, ନାଇଁ ଥାଇ ବାଗି ଲାଗୁଛେ। ତ ଇଟା ଦେଖୁନ୍, ମୁଇଁ ବନଉଛେଁ ଉହ୍ନିରେ। ଆଗୁ ଏଡ଼େ ବଡ଼ ବଡ଼ ଉହ୍ନି ଦଉଥିଲା ଯେ ନିକେ। ହଉ, ଉହ୍ନିରେ ଦେଖୁନ୍, ଗୁଟେ କନ୍ଥଲିର ଖୋଲ୍ ଇଟା ମୁଇଁ ସିଲଉଛେଁ। ତ ଭାବୁନ୍, ଗୁଟେ କନ୍ଥଲିକେ ଭାବୁନ୍ ଆର୍ କେଡ଼େ ଉହ୍ନି ହେଇଥିବା ଯେ ଭାବୁନ୍ ବେଲେ ଦୁଇ ସାଇଡ଼୍ ଫେର୍ ଦେଖୁନ୍, ଦୁଇ ପରସ୍ତ ଇଟା ଦେଖୁନ୍ ସିଲଉଛେଁ। ଆଉ ସିଲେଇ ସାରିଲେ ମୁଇଁ ଆପଣମାନଙ୍କୁ ବି ଦେଖେଇଦେମି। ତ ଦେଖିଲି ମେସିନ୍‌ଟା ନାଇଁ ସିଲାବା, ତ ଖରାପ ହେଇଥିବାନ। ତ ମୁଇଁ ବି ଟିକେ ଖୋଲି ଖୋଲା ଦେଖ୍ମି ବୋଲଛେଁ, ହେଲେ ଟାଇମ୍ ନାଇଁ ହେବା ଦେଖବାର୍ କେ ମେସିନ୍। ତ ଦେଇଥିଲି ମେସିନ୍ ଦେଖାବାର୍ କେ, ଫେର୍ ବି ସୂତା ଯେନ୍ ବାହାରୁଛେ ନାଇଁ କେଁ, ହେଟା ଟିକେ ମୁଇଁ ଦେଖ୍ମି ବୋଲଛେଁ। ଆଉ ଇଟା ଦେଖୁନ୍, ସିଲାଲା କେ ନାଇଁ କେଁ ଭଲ୍‌ସେ ହଉଛେ ପୁରା ସିଲଉଥିବ ବୋଇଲେ, ବାକି କଣ୍ଟିନ୍ୟୁ ଲାଗିଥିବା ମେସିନ୍ ଆଉ ସିଲଉଥିବ ବୋଇଲେ ଭଲ୍ ହଉଛେ, ଟିକେ ଅଟକି ଦେବ ବୋଇଲେ ଆଉ ନାଇଁ ହୁଏନ। ହଁ, ସରିଗଲା, ଖା ହେଟା ସବୁ ଚାଟି ଚାଟି। ତ ଏଇଟା ଦେଖୁନ୍, ମୁଇଁ ସିଲଉଛେଁ ଆଉ ମଝିରେ ସେମାନେ ଭଲ୍‌ଟା କହୁଥିଲେ, ବାକି ମଝିରେ କେନ କଣା କୁଣି ଅଛେ, ସେଟା ବି ମୁଇଁ ଦେଖୁଛେଁ। ବାକି ଅଛେ ଗୁଟେ, ଦେଖୁଛେଁ କାଣା, ଦେଖିଲି ବାକି ଦେଖି ନି ପାରିଲି। ଯେତେବେଲେ ଇଟା ସିଲାଲି ନାଇଁ କେଁ, ହେଇ ଧଡ଼ି ଆଡ଼େ ଟିକେ ନ ଗୁଟେ ମୂଷା କାଟଲା ବି ରହିଛେ, ତ ହେଟାକେ ଫେର୍ ରଫୁ ମାରିଦେମି। ଆଉ ରଫୁ ମାରିଦେଲେ ଭଲ୍ ହେସି, କପଡ଼ା ଟିକେ ଦେଇକରି ଯଦି ରଫୁ ମାରିଦେବ ନାଇଁ କେଁ, ଭଲ୍ ହେସି। ଆଉ ସାଧା ଯଦି ସିଲାବ ଟିକେ ନାଇଁ କେଁ, କୁଚ୍ ବାଗି ପଡ଼୍ସି ଆର୍ ଭଲ୍ ଦିଶି ବି ଶାଢ଼ୀ ପଟା। ଆଉ ମୋର୍ ପଛଆଡ଼େ ଦେଖୁଥିବେ କେଁ, ମୁଇଁ ଯେନ୍ ବସିଛେଁ, କେନ୍ତା ହେଇଛେ ଯେ ଝଗଡ଼ା ଝଗଡ଼ା ନ। ଇଟା ଯେତେ କପଡ଼ା ଅଛେ ନାଇଁ କହନ, ଇନେ ସବୁଟା ଗଦେଇ ଦେସି ଆଉ ବାନ୍ଧି ନୂଆଟା ଏଟା ଥୁଆ ହେଇଛେ ବି। ତ ଏଇଟା ଦେଖୁନ୍, ମୁଇଁ ସିଲେଇ ଦଉଛେଁ ଆଉ ଦୁଇ ଲାଇନ୍ କରିଟା ମାରିଦେମି ଥରିକେ। ଗଲା ଲୋ। ଯା, ଦାଦା ଆଇଲେ ନ, ଯା। ଯା, ଦାଦା ଆଇଲେ ନ। ମୋର୍ ସବୁ ଖାଇଦେଲ କାଁ ବୋଲବୁ, ଯା କେଚ। ତ ଦେଖୁନ୍, ଦୁଇ ଲାଇନ୍ କରି ମାରି ଦଉଛେଁ। ଉହ୍ନି ନୂଆଟା ପୁରା ନୂଆ ହେଇଛେ, ଯେନ୍ଟା କି ତାମାନେ ସିଲାବାର୍ କେ ବି ଭଲ୍ ଲାଗ୍ସି, ଏନ୍ତା ନୂଆ ଜିନିଷ୍ ମାନେ ଯଦି ସିଲାବ ବୋଇଲେ। ଆଉ ଜୁହ୍ନା ହେଇଥିବା କି ପତଲା ହେଇଥିବା ବୋଇଲେ ନାଇଁ କହନ। ଆଉ ଇଟା ନାଇଁ କେଁ ମୁଇଁ ଦେଖି କଥା ହେଇ ରଡ଼ି ରଡ଼ି କରି ମୋର୍ କାମ୍ କରୁଥିସି ସତେ। ଛୁଆମାନେ ଆଜି ଅଛନ୍ ନା, ଆଜି ଶନିବାରଟା, ତ ଛୁଆମାନେ ଅଛନ୍। ଆଜି ନାଇଁ ଯାଏ, କାଲି ପରୀକ୍ଷା ସରିଲା ଶୁକ୍ରବାର ଦିନ, ତ ଆଜି ଶନିବାରଟା। ଇଟା ଆଜିର ନ ଭିଡ଼ିଓ ଏକା, ଯେନ୍ ଦିନଟା ସେଦିନ ଯେତେ ବି ହଉଛେ ଟିକେ ଦଉଛେଁ। ତ ଇଟା ଦେଖୁନ୍, ଉପରକେ ଚଢ଼ିଛେ, ଜାଲି ଉପରକେ ପଏସା ଧରିଛେ। ତ ପଏସା ଇଟା ତାର୍ ଆଣ୍ଟି ମାନେ ଦେଇଛନ୍ କିନି, ତ ସେ ଧରିଛେ। ଆର୍ ମତେ କହୁଛେ କି ହେନ ଅଛେ, ତୁଇ ନେଇଯିବୁ ବୋଲିକରି। ମୁଇଁ ଥୋଡ଼ି ନା ଫେର୍ ସୋର୍ କରମି କାଁ କହ ଗଲା ବେଲକେ। ତ ହେ ଉପରେ ଯଦି ଜାଲି ଉପରେ ପଏସା ରଖବା ବୋଇଲେ ହେନ୍ତା କରସି ସାନ୍‌ଟା। ବଡ଼ଟା ତ ହେତେ ହଇରାଣ ନାଇଁ କରେ, ବାକି ସାନ୍‌ଟା ନାଇଁ କେଁ ବହୁତ ହଇରାଣ କରସି। ସେ ଭଟାକେ ବି ଖେଲି ପଲେଇ ଯାଉଛେ, ତାପରେ ଯେ ଉପରକେ ଯାଉଛେ, ଇଟା ପେ ସେ ଡିଷ୍ଟ୍ରିକ୍ଟ ଲେଭେଲ୍ ନେଇଛେ, କାଣା ଖେଲବା ଯେ ସ୍ପୋର୍ଟ ଖେଲବା, ସେନେ ହାଇ ଜମ୍ପ କି ଲଙ୍ଗ୍ ଜମ୍ପ ନେଇଛେ ଫେରି। ତ ହେନ୍ତା କରୁଛେ। ତ ଦେଖୁନ୍, କେଡ଼େ ବଡ଼ ଭାରି ଉହ୍ନିଟେ ଦେଖୁନ୍ ଯେ ଗୁଟେ କନ୍ଥଲି, ଗୁଟେ ଶାଢ଼ୀ ସାଙ୍ଗେ ତାମାନେ ସମାନ ହେଇଗଲାନ ଦେଖୁନ୍। ତ ହେତ୍କି ତାମାନେ ଇଟା ଦୁଇ ପରସ୍ତ ଦେଖୁନ୍ ଅଛି, ଗୁଟେ ପରସ୍ତରେ ମୁଇଁ ନାଇଁ ଦେଖାବା। ଦେଖୁନ୍, ପୁରା ସିଲେଇ ସାରଲି, ତାପରେ କି ଦେଖଉଛେଁ। ତ ଚାଲୁନ୍ ଇହାଚିନି ବଢ଼ିଆ ପୁରା ଭିଡ଼ିଓଟେ ଦେଖୁନ୍, ପୁରା ଭିଡ଼ିଓକେ ୱାଚ୍ ମସ୍ତ ପୁରା। ଆଉ ଆପଣମାନେ ବି ଏନ୍ତା କରିପାରବେ, ଯେନ୍ଟା କି ଦେଖୁନ୍, ଗୁଟେ ସର୍ଟ ଗାଉନଟେ, ଇ ଗାଉନରେ ମତେ ସାୟା ସିଲାବାର ଅଛେ। ତ ହେଟା ପୁରା ସହଜିଆଟା, ଆମେ ଭାବୁଛୁଁ କି କେନ୍ତା ଏଟା ସିଲାମା ଏଥିରେ ବୋଲିକିରି। ଏଥିରେ ଦେଖୁନ୍, ଗୁଟେ ବ୍ଲାଉଜ୍ ବି ହେଇଯିବା। ଗୁଟେ କାଣା, ଦୁଇ ଆଡ଼ର୍ ଥି ଦୁଇଟା ବ୍ଲାଉଜ୍ ହେଇଯିବା। ଦେଖୁନ୍, ଏନ୍ତା 30 ସାଇଜ୍‌ର କି 32 ସାଇଜ୍‌ର ବ୍ଲାଉଜ୍ ହେଇଯିବା ପତଲା ଲୋକକେ। ତ ଇଟା ଦେଖୁନ୍, କେନ୍ତା ସର୍ଟ ଗାଉନଟେ ପୁରା ମସ୍ତ ଇନେ ସାୟାଟେ ବାହାରି ପଡ଼ବା। ତ ଦେଇଛନ୍। ମୁଇଁ ତ ପହେଲା ଆଗରୁ ଛୋଟ୍ ଛୋଟ୍ ସାୟା ମାନେ ବି ସିଲଉଥିଲି, କପଡ଼ା ମାନେ ଆନୁଥିଲି କହ। ତ ଇହାଚିନି ଆଉ ହେନ୍ତା ନାଇଁ ଆନବାର୍ ନ। କପଡ଼ା ମାନେ ଦଉଛନ୍ ଗୁଟେ ବୋଧେ, ଯେତେବେଲେ ଦେଲେ ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରମି। ବାକି ମୁଇଁ ତ ନିଜେ ଏନ୍ତା ସିଲେଇ କରି ସାୟା ନାଇଁ ପିନ୍ଧବାର୍ ନା, ତ ହେଥିର୍ ଲାଗି ବି ମୁଇଁ ସେୟାର କରି ନାଇଁ ପାରବାର୍। ତ ଇଟା ଦେଖୁନ୍, ମୁଇଁ ନାପିଦେଲି ଆଉ ତାପରେ ଇଟା ମୁଇଁ କାଟିକରି ଅଲଗେଇଦେମି। ଯେତେ ଲମ୍ବା ହେଲା, 30 ହେଲା, ତ 30ର ମୁଇଁ ନାପ୍ ଦେଇକରି ଯେତେ ଉପର ସାଇଜ୍ ଅଛେ ପାଟ୍‌ଟା, ହେଟାକେ ଦେଖୁନ୍ ମୁଇଁ ଅଲଗେଇଦେମି। ଆଉ ଇଥିରୁ ଏକା ମତେ ଫିତା ବନାବାର ଅଛେ। ତ ଆପଣମାନେ ଭାବୁଥିବେ ନା, ଇଟା ଗୁଟେ ସାୟା ହେବା କାଁ ବୋଲିକରି। ଇଟା ଯେନ୍ ମାନେ ତାମାନେ ତାମାନେ ବୁଠି ଲୋକମାନେ କହ ତ, ଯେନ୍ ମାନେ ଆମକୁ ମାନଙ୍କୁ ତ ନି ହୁଏ, ଡେଙ୍ଗା ଲୋକକେ, ଯେନ୍ ମାନେ ବୁଠି ଲୋକ୍ ସେମାନଙ୍କୁ ଏନ୍ତାଟା ମାନେ ହେସି। ଆଉ ସେମାନେ ବହୁତଟେ ଏନ୍ତାଟା ସିଲେଇ କରସନ୍। ଆଗରୁ ମୁଇଁ ଯେନ୍ତା କହୁଥିଲି, ସିଲଉଥିଲି ବେଲେ ନାଇଟିକେ ସାୟା ହଉଥିଲା, ତାପରେ ଇଟାକେ ସାୟା ହଉଥିଲା। ତ ଏନ୍ତା କାଟିଦେବ ବୋଲେ ସେମାନେ ଟିକେ ବରକସ୍ର କପଡ଼ା, ତାର୍ ମାନେ ଟିକେ ଯେନ୍ତା ମଜବୁତ୍ କପଡ଼ା କହ ତ, ହେନ୍ତା କପଡ଼ା ହେଲେ ଯାଇକି ଇଟା ସାୟା ପିନ୍ଧି ହେବା, ନାଇଁ ତ ବିଲକୁଲ୍ ବି ନାଇଁ ହୁଏ, ଚିରିଯିବା। କାଏଁଥିର୍ ଲାଗି ଚିର୍ସି କହ ତ, ପଛ୍ ସାଇଡ଼୍ଟା ସବୁବେଲେ ବସି ଉଠିକରି ପତଲା ହେଇଥିସି ନା କପଡ଼ା, ତ ହେଥିର୍ ଲାଗି ଚିରି ଯାଏସି, ଆଗ୍ ସାଇଡ଼୍ ଟିକେ ଭଲ୍ ହେଇଥିସି। ତ ହେଥିର୍ ଲାଗି ପ୍ରାୟ ଲୋକ୍ ବ୍ଲାଉଜ୍ ସିଲନ୍ ଆଗ, ବୁଢ଼ୀମାନେ ତାର୍ ମାନେ ଆନୁଥିଲେ। ସେମାନଙ୍କୁ ସାଧା ବ୍ଲାଉଜ୍ ସିଲେଇ ଦେବ ବୋଇଲେ ନାଇକେଁ ପୁରା କୁହନି ତକ୍ ହାତ୍ ହେଇଥିବା, ଆଉ ବେଙ୍କ୍ ବି ଛୋଟ୍ କରିଦେଇଥିବ, ପୁରା ପିଠି ଆଡ଼େ ପୁରା ଛାପି ହେଇକି ଥିବା ବଡ଼୍ ବଡ଼୍ ହେଇକରି ବୋଇଲେ ସେମାନେ ବି ପିନ୍ଧନ୍। ବୋଇଲେ ଇନେ ହେନ୍ତା ତାମାନେ ପିନ୍ଧସନ୍ ବି। ତ ଇଟା ଦେଖୁନ୍, ମୁଇଁ କାଟି ସାରଲି। ଦେଖୁନ୍, କାଟିକିରି ଅଲଗେଇଦେଲି, ପୁରା ସାଇଜ୍ ହେଇକି ଦେଖୁନ୍ କପଡ଼ା ବାହାରି ପଡ଼ଲା। ଆଉ 2 ଇଞ୍ଚର ଚିହ୍ନା ଦେଇକରି ମୁଇଁ କାଣା କଲି କି ଫିତା କାଟି ପକାଲି, ଯେନ୍ତା କି ଫିତା ତ ବାହାରୁଛେ, ଆଉ କାଣା ଜଏନ୍ କରବ? ଜଏନ୍ କଲେ ଫିତା ବିଲକୁଲ୍ ଭଲ୍ ନାଇଁ ହୁଏ। ତ ଗୁଟେ ନ ଜଏଣ୍ଟ ଦେଖିଲେ ଫେର୍ ବି ରହେଲା ଗୁଟେ ସାଇଡ଼୍ରଟା, ତ ହେଇଟାକେ ନେଇକେ ମୁଇଁ ଆଉ ଉପରେ ଦେଇକରି ସିଲେଇ ଦେମି। ତ ଯାହା ବି ହଉ, ଇହାଛେନ୍ ତ ମେସିନ୍ ଭଲ୍ ହେଲା। ଯଦି ମେସିନ୍ ଭଲ୍ ହେଲା ନିକେ ସିଲାବାର୍କେ ହଦରା ନାଇଁ ଲାଗେ। ଯଦି 5-10 ମିନିଟ୍ ବସଲ ତ ବହୁତ୍ଟେ କପଡ଼ା ସିଲେଇ ଦେବ। ତ ଇଟା ମୁଇଁ ଆଗର ଜୁହ୍ନା କପଡ଼ା ମାନେ ସିଲେଇ ସାରିଲିନ। ହେଟା ଗୁଟେ ବେଗ୍, ଦୁଇ ବେଗ୍ ତାର୍ ମାନେ ପଡ଼ିଥିଲା। ତ ଜଣେକର୍ ଡ୍ରେସ୍, ପ୍ୟାଣ୍ଟ, ଗାଉନ୍ ହେଟାକେ ମାଇଲି, ତାପରେ ଯେ ଶାଢ଼ୀ ପୁରା ଜଣେକର୍ ଚିରି ଯାଇଥିଲା, ସେଟା ମାଇଲି। ତ ହେନ୍ତାଟା ମାନେ ମାଇଲି, ଯେନ୍ଟା ଖୋଲ୍ ଫେର୍ ସିଲାଲି, ତ ବହୁତ୍ଟେ ସିଲାଲିନ। 5-10 ମିନିଟ୍ ବସିଦେଲେ ମୁଇଁ ବହୁତ୍ଟେ ସିଲେଇ ଦେସି। ହେଲେ କାଁ କରବ, ମେସିନ୍ ପାଖ୍କେ ମୁଇଁ ଆସି ବି ନାଇଁ ପାରବାର୍। ହେନ୍ତା ଯଦି ଫ୍ରିରେ ସେ ଥିତି ନାଇଁ କେଁ, ତ ଆଉ ବି ହେତା। ଯଦି ଦୁଇ ଲୋକ୍ ଜଣେ ଯଦି ରାନ୍ଧବା ବାଢ଼ବା ଟେନସନ୍ ନାଇଁ ଥିତା, ଛୁଆ ପିଲା ଯଦି ଟେନସନ୍, ଗୁଟେ ଛୁଆ ଥିଲା କି ଦୁଇଟା ଛୁଆ ଧର ଥିତା, ତ ହେନ୍ତା ବଟେଇ ବୁଟା ଦେଲେ ମୁଇଁ ନିକେ ଆରାମସେ ପୁରା ଡିଜାଇନ୍ ଡିଜାଇନ୍ ବ୍ଲାଉଜ୍ ମାନେ ବି ସିଲେଇ ପକାତି ବସିକରି। ଆଉ ଇହାଛେନ୍ ତ ସୁବିଧା ପୁରା ଫୋନ୍ରେ ଦେଖି ଦେଖିକିରି ବି ସିଲେଇ ପକାବ, କେତେଟେ ସୁବିଧା ଅଛେ। ଆଗରୁ ଯେ କାଣା ମ୍ୟାଡ଼ାମ୍ ମାନଙ୍କୁ ପୁରା ପଚରେଇ ପଚରେଇକିରି ସିଲଉଥିଲୁଁ, ଯେନ୍ଟା ଆଗରୁ କରୁଥିଲୁଁ। ତ ଇହାଛେନ୍ ପୁରା ସୁବିଧା, ହେତେବେଲେ ତ ଫୋନ୍ ବି ନାଇଁ ଥାଇ, ସେ ସୁଇଚ୍ ବାଲା ଫୋନ୍ ଥିଲା ମୁଇଁ ଯେତେବେଲେ ଶିଖି ଯାଉଥିଲି, ସେଟା ଫେର୍ ଛୋଟ୍ଟା ଥିଲା, ଛୋଟ୍ ବାଲା ଯେନ୍ ଫୋନ୍। ତ ଇଟା ଦେଖୁନ୍, ଇହାଛେନ୍ ଇଟା ମୁଡ଼ିକିରି ପୁରା ଗୁଟେ ଭାଉଁର୍ ସିଲେଇ ଦେମି। ଗୁଟେ ଥର ଯଦି ନାଇଁ ମୁଡ଼ବ ତ ଆର୍ ଥରେକେ ପୁରା କୁଞ୍ଚ୍ କୁଞ୍ଚ୍ ହେଇଯାଏସି। କୁଞ୍ଚ୍ କୁଞ୍ଚ୍ ହେଲେ ବିଲକୁଲ୍ ବି ଭଲ୍ ନାଇଁ ଲାଗେ ନା। ତ ଇଟା ତ ପିସ୍ ବାଲା ସାୟା ନୁହେଁ ସେ, ଯଦି ପିସ୍ ବାଲା ସାୟା ହେତା ତ ସେଟା ପିସ୍ କରି କରି କରାହେତା। ତ ଇଟା ପିସ୍ ବାଲା ନୁହେଁ ସେ, ତ ପୁରା ଇଟାକେ ରାଉଣ୍ଡ କରା ପଡ଼ବା, ଆଉ ଯେନ୍ଟା କି ବିନା କୁଞ୍ଚ୍ ପଡ଼ବା। ତ ଟିକେ କର୍ ଆଇଡ଼ିଆ ଲଗାଲେ ନେକାଁ ଦେଖୁନ୍ କାଣା କାଣା ମାନେ ବି ହେଇଯାଉଛେ। ପ୍ୟାଣ୍ଟ ତ ମୁଇଁ ଫିକେନି ବିଲକୁଲ୍ ବି। ପ୍ୟାଣ୍ଟରେ ମୁଇଁ ଆପଣମାନଙ୍କୁ ସେୟାର କରମି, କେନ୍ତା ସୁନ୍ଦର ବ୍ୟାଗ୍ଟେ ପୁରା ବନାମି ଆଉ ଆପଣମାନଙ୍କ ସାଙ୍ଗେ ସେୟାର କରମି। ମୋର୍ ଛୁଆମାନଙ୍କର ଲାଗି, ସମସ୍ତଙ୍କର ଲାଗି ମୁଇଁ ବ୍ୟାଗ୍ ଏକା ବନେଇ ଦେଇଥିଲି। ତ ଇଟା ଦେଖୁନ୍, 2 ଇଞ୍ଚର କପଡ଼ାକେ ଇଟା ମୁଡ଼ି ଦେଉଛେ, ଆଉ ତାପରେ ଇଟା ଦେଖୁନ୍ ସିଲେଇ ନେଇଯାଉଛେ। ତ ଭିତର୍ ସାଇଡ଼୍କେ ମତେ ମୁଡ଼ବାର୍କେ ପଡ଼ବା ନା, ତ ଭିତର୍ ସାଇଡ଼୍କେ ମୁଇଁ ମୁଡ଼ି ଦେଇଛେଁ। ଆଉ ଏନ୍ତା କରି ସିଲାଲ ବେଲେ ଭଲ୍ ହେସି, ପୁରା ସାଇଜ୍ ହିସାବେ ଯାଏସି। ତ ସମାନ ହେଇକି ତାମାନେ ଯିବା, ଆଉ ଟିକେ ବି ଟେଢ଼ିଆ ମେଢ଼ିଆ ନାଇଁ ହୁଏ। ଯଦି ନାଇଁ ଇଟା ମୁଡ଼ିକି ସିଲାଲ ବେଲେ ପୁରା ଟେଢ଼ିଆ ମେଢ଼ିଆ ହେଇଥିସି, ଆଉ ତାପରେ କୁଞ୍ଚ ବି ପଡ଼ିଯାଏସି, କେନେ ବଡ଼୍ କେନେ ସାନ୍ ହେନ୍ତା ହେଇଯାଏସି। ତ ଇଟା ମତେ ଟାଇମ୍ ହେଲାନ ପୁରା 3 ବାଜିଲାନ, 3:15 କି କେତେ ହେଲାନ। କାଏଁଥିର୍ କି ଖାଇ ଖୁଆ ସାରିଲା କି ନେଇକେଁ ଇଟା ସିଲାଲି, ନାଇଁ ହେଲେ ନାଇଁ ପାରି। ତ ନାଇଁ ପାରୁଥିଲି ଏନ୍ତା କରି। ଖାଇ ଖୁଆ ସାରିଲା କି ତାପରେ ଯାଇକି ଇଟା, ତ ଇଟା ଦେଖୁନ୍ ଖରା ବି ପାଉଛେ ଇନେ, ପୁରା ମସ୍ତ ଖରା ପୁରା ପାଉଛେ। ମସ୍ତ ଖରା ପାଉଛେ ଇଠାନେ। ଆଉ ଯେ ଖରା ପାଇଲେ କାଁ କରବ, ଥଣ୍ଡା ବି ଲାଗୁଛେ, ଥଣ୍ଡା ବି ଲାଗୁଛେ କେତେଟି। ତ ଇଟା ଦେଖୁନ୍, ଏନ୍ତା କରି ମୋର୍ ସିଲାଇଟା ଚାଲିଛେ। ଆଉ ଇଟା ଯେନ୍ ଟିକେ କଲି, ଟିକେ ବି ଟିକେ ଇଟା ମୁଇଁ ଭିଡ଼ିଓ କରେଇ କଲି ମୋର୍ ପୁଅକେ। ତ ସେ ଇଟା ଟିକେ କରିଦେଲା, ତାହାକେ ବି କରବାକେ କହେବାର୍କେ ଭଲ୍ ଲାଗେ, ସାନ୍ଟା ବାକି କହେସି। ତ ଇଟା ଦେଖୁନ୍, ମୁଇଁ ଭଲ୍ କରି ସିଲେଇ ଦେଲି। 2 ଇଞ୍ଚର ହୋଲ୍ ତାମାନେ ହେଇଗଲା। ଇଟା ମତେ ଇଠାନେ ଫିତା ଲଗାବାର ଅଛି, ଫିତା ଲଗାବାର ଅଛି। ଆଉ ଯେ ଇନେ ମୁଇଁ ଫିତା ଲଗାମି। ତ ଯେନ୍ଟା କି ଦେଖୁନ୍, ତ ଇଟା ଦେଖୁନ୍, ପୁରା ବଡ଼୍ ହେଇକରି, ଇଟା ଦେଖୁନ୍, ପୁରା ବଡ଼୍ ହେଇଛେ, ଆଉ ପୁରା ବଡ଼୍ ହେଇଛେ। ଦେଖୁନ୍, ଇଟା ଯଦି ଫିତା ଲଗାମା, ତାପରେ କୁଞ୍ଚ ହେଇଯିବା। ଇଟା ତ କାଟିକରି କଲେ ଭଲ୍ ନାଇଁ ହୁଏ। ତ ଇଟାକେ ଦେଖୁନ୍, ଏନ୍ତା କରି ସିଧା ଇଟା। ତ ଇଟା ଦେଖୁନ୍, 2 ଇଞ୍ଚର କପଡ଼ାକେ ମୁଇଁ ଇଟା ସିଲେଇ ଦଉଛେଁ ଫିତା। ଆଉ ଏନ୍ତା ଯଦି ଫିତା ସିଲାବ ନେଇକେଁ, ମସ୍ତ ହେଇକିରି ପୁରା ହେସି ବି, ଆଉ ଛିଡ଼େ ନାଇଁ ବି, ଫିତା ମାନେ ପୁରା ଷ୍ଟ୍ରଙ୍ଗ ହେଇକିରି ଥିସି। ତ ଇଟା ଦେଖୁନ୍, ଏନ୍ତା କରି ମୋର୍ ଫିତା ସିଲାବାର୍ ଟାଇମ୍ ତକ୍ ନେଇକେଁ ଖରା ପୁରା ଦେଖୁନ୍ ମୋର୍ ମେସିନ୍କେ ପଲେଇ ଆସିଥିଲାନ। ଆଉ ହେନ୍ତା ଆସି ଖାଇକରି କାଣା କି ମୁଇଁ ବସି ନାଇଁ ପାରେ, ନାଇହେଲେ ତ ବହୁତ୍ ଟେ କାମ୍ ହେଇଯାତା। ଟିକେ ଉଣ୍ଡିଲେ ଯାଇକିରି ମୋର୍ ମୁଡ୍ ଫେର୍ ଭଲ୍ ଲାଗ୍ସି। ତ ହେଥିର୍ ଲାଗି ଆଉ ଏଇଟା ଦେଖୁନ୍, ମୋର୍ ଫିତା ପୁରା ହେଇଗଲା ରେଡ଼ି। ଆଉ ଇହାଚିନି ଏଇଟା ମୁଇଁ ଲଗାମି ଯେନ୍ଟା କି ଚେପନାରେ। ଆଉ ଚେପନାରେ ଲଗାଲେ ଏକା ଭଲ୍ ହେସିନ। ମୁଇଁ ସେଫ୍ଟି ପିନ୍ରେ ଲଗେଇ ନାଇଁ ଜାନେ, କେତେ ଲୋକ୍ ସେଫ୍ଟି ପିନ୍ରେ ଲଗାସନ୍, ବାକି ମୁଇଁ ସେଫ୍ଟି ପିନ୍ରେ ଲଗେଇ ନାଇଁ ଜାନେ। ତ ଏଇଟା ଦେଖୁନ୍, ସେ ଚେପନାରେ ଏଟାକା ଲଗେଇ ଦଉଛେଁ। ଆଉ ପୁରା ମସ୍ତ ହେଇକି ସାଜାଟି ହେବା, ଯେନ୍ଟା କି ପଲଟନା ଉଲଟନା କରି କରି। ଆଉ ଯେନ୍ ମାନେ ପିନ୍ଧୁଛନ୍ ବି, ଶାଢ଼ୀ ଭିତରେ ବି ସେମାନଙ୍କୁ ବି ପିନ୍ଧିଲେ ଚଲବା। ବାକି ଟିକେ ସାଧା ପିନ୍ଧଲା ଲୋକ୍ କହ ତ ଚୁଚ୍ ବାଲାଟା ଟିକେ ଭଲ୍ କରି ନାଇଁ ହୁଏ, ଏନ୍ତା ଗୁଲେଇ ବାଲା ସାୟା ପ୍ରାୟ ଲୋକ୍ ତ ଏନ୍ତା ପିନ୍ଧସନ୍ ବି। ତ ଏଇଟା ଦେଖୁନ୍, ଗାଧି ଗୁଧା ଯିବ କେତେବେଲେ, କାଣା ପଲଟା ଉଲଟନା କରବାକେ ମସ୍ତ ପୁରା ସାଜାଟି ବନିଗଲା ଦେଖୁନ୍। ଆଉ ପୁରା ନୂଆଟା କପଡ଼ା, ପୁରା ଭଲ୍ଟା ବି, ତ ମଜବୁତ୍ ଅଛି କପଡ଼ା କିନି, ତ ହେଥିର୍ ଲାଗି ବହୁତ ବଢ଼ିଆ ହେଇକିରି ସାଜାଟି ବନିଗଲା। ତ ଦେଖିଲେ ପୁରା ଭିଡ଼ିଓ, ତ ଆପଣମାନଙ୍କୁ ଭିଡ଼ିଓ କେନ୍ତା ଲାଗଲା ଯେ ବତାବେ। ଯଦି ଭିଡ଼ିଓ ଟିକେ ବି ଭଲ୍ ଲାଗଲା ତ ଲାଇକ୍ ଟେ କରିଦେବେ। ଯେନ୍ ମାନେ ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟେ କରବେ, ସପୋର୍ଟ ବି ଟିକେ କରବେ ନ। ରଖୁଛେଁ, ଦେଖାମା ନେକ୍ସଟ ଭିଡ଼ିଓକେ। ଜୁହାର, ଜୟ ମା ସମଲେଇ, ଗୁଡ୍ ନାଇଟ୍।